ତ ଫ୍ରେଣ୍ଡସ୍, ଆମେ ଆଜ୍ ବାହାରେ ହିଁ ଡିନର୍ କରି କରି ଆସ୍ଲୁ। ଆଉ ଆଜ୍ ଟିକେ କାମ୍ ଥିଲା, ବାହାରକେ ଯାଇଥିଲୁ, ବେଲେ ଲେଟ୍ ବି ହେଇଗଲା, ବେଲେ ହୋଟେଲ୍ନେ ଖାଇକି ପଲେଇ ଆସ୍ଲୁ। ଆସ୍ଲେ ଫେର୍ ଖାନା ବନାଲେ ଲେଟ୍ ହେବା କହିକରି 9:30 ହେଇଗଲା ଆସ୍ବାର ଆସ୍ବାର। ତ ଦେଖୁନ୍ ଭିଡ଼ିଓଟା, ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ, ହେତ୍କି ବେଲେ ତକ୍ ଟାଟା, ଗୁଡ୍ ନାଇଟ୍।